କିଏ ଆଇବ୍ରୋ ସେଟିଂ କରୁଛନ୍ ତ ଆର୍ କିଏ ବାଲ୍ ଡ୍ରେସିଂ କରୁଛନ୍, ଆର୍ କିଏ କିଏ ମୁଡ୍ ମସାଜ କରେଇ ହେଉଛନ୍। ବଲାଙ୍ଗୀର ସହରର ରୁଗଡ଼ିପଡ଼ା ଠାନେ ଅଛେ ଷ୍ଟାର ପାର୍ଲର। ଇତି ପ୍ରୀତି ପାର୍ଲର କହେଲେ ସଭେ ଜାନସନ୍। ଗଲା 19 ବରଷ ହେଲା ପାର୍ଲରକେ ଚଲଉଛନ୍ ସହରର ଦୁଇ ବହେନ ଇତି ଘିବେଲା ଆର୍ ପ୍ରୀତି ଘିବେଲା। ପହେଲା କରିକିନା ଇତି ପାଠ୍ ପଢ଼ା ସାଙ୍ଗେ ପାର୍ଲର କାମ ଶିଖୁଥିଲେ। ପାଠ୍ ପଢ଼ା ସରଲା ପରେ ସହରର ଭାଗୀରଥି ଛକ୍ ପାଖେ ଛୋଟ୍ଟେ ଦୁକାନ ଖୋଲିକରି ପାର୍ଲର କାମ ମୂଲ୍ କରିଥିଲେ। ଇଟା ତାଙ୍କର କୁଲ୍ ବ୍ୟବସାୟ ନାଇଁ ହେଇଥିବାର ବେଲକେ କିଛି ଲୋକ୍ ତାଙ୍କୁ ସମାଲୋଚନା କରିଥିବାର କହିଛନ୍ ଇତି। ସେ ସବୁକେ ଧ୍ୟାନ ନାଇଁ ଦେଇକରି ସେ ଆଗକେ କାମ କରି ଚାଲିଥିଲେ। ପରେ ସାନ ବୁହେନ ପ୍ରୀତି ଇ କାମ କରବାର ମୂଲ୍ କରିଥିଲେ। ଦୁହି ଲୁକ ଏବେ ମିଶିକରି କାମ କରବାର ସାଙ୍ଗେ ଆର୍ ପାଞ୍ଚ ଲୁକଙ୍କୁ ରୋଜଗାରର ବାଟ ଦେଖେଇଛନ୍। କହବାର୍ ଲାଗି ଗଲେ ତ ବହୁତ ଷ୍ଟ୍ରଗଲ୍ ଥିଲା। ତାମାନେ ସେ ଟାଇମ୍ରେ ଯେତେବେଲେ ଆମେ ଫାର୍ଷ୍ଟ ପାର୍ଲର ଖୋଲିଥିଲୁ ୟା ଟ୍ରେନିଂ ଯାଇଥିଲୁ, ସେତେବେଲେ ଲୋକ ଏକ୍ସେପ୍ଟ କରି ନାଇଁ ପାରୁଥିଲେ କି ଗୋଟେ ଲେଡ଼ିଜ୍ ଯାଇକିରି ପାର୍ଲର ଦେବା ୟା ଲେଡ଼ିଜ୍ ପାର୍ଲରକେ କ୍ଲାଇଣ୍ଟ ଆସବାରଟା ବି ମୁସ୍କିଲ ଥିଲା। ମାନେ ବହୁତ ଜିନିଷ ଡିଫିକଲ୍ଟ ଥିଲା। କଲେଜରେ ନାଁ ଲେଖିକିରି ମୋର ତାମାନେ ପଢ଼ା ବି ଚାଲିଥିଲା, ତାର ସାଙ୍ଗେ ସାଙ୍ଗେ ପାର୍ଲର କାମ ବି ଚାଲିଥିଲା। ସେନୁ କମ୍ପ୍ଲିଟ୍ ହେଲା ପରେ କି ଆସିକି ଯେତେବେଲେ ମୁଇଁ ପାର୍ଲର ଖୋଲିଲି, କଲା ପରେ କି ତାପରେ ଏନ୍ତା କି ଟାଇମ୍ ତ ଧୀରେ ଧୀରେ କି ଗଲା, ସେଥିରେ ମୋ ପଢ଼ା ବି କମ୍ପ୍ଲିଟ୍ ହେଲା ଧୀରେ ଧୀରେ କି। ଏକା ସାଙ୍ଗେ ଏଟ୍ ଏ ଟାଇମ୍ ଦୁଇଟା ମୁଇଁ ଫେସ୍ କରିଛେଁ। ଆଉ ଗୋଟେ କଥା କହେବାର୍ ଲାଗି ଯାଉଛେଁ ଯେ ଇତି ପ୍ରୀତି ନାଁରେ ଏକା ସମସ୍ତେ ବେଶୀ ଭଲସେ ଜାଣିଛନ୍। ଆଉ ଏଥିରେ ଆମେ ଇତି ପ୍ରୀତି ଆମେ ଦୁଇ ଭଉଣୀ, ଆମେ ହିଁ ଆମର ଯେନ୍ ଷ୍ଟ୍ରଙ୍ଗ ବଣ୍ଡଟା ଫ୍ରଣ୍ଟରେ ଆସୁଛେ, ସମସ୍ତେ ଜାଣୁଛନ୍ କି ଇତି ପ୍ରୀତି ପାର୍ଲର ବୋଲିକି ଇଥିରୁ ହିଁ ଜଣା ପଡୁଛେ କି ଆମର ବଣ୍ଡିଙ୍ଗଟା କେତେ ବଢ଼ିଆ ଯେ। ଆଉ ଏଠି ଲେଡ଼ିଜ୍ ମାନେ ବହୁତ ଆକ୍ଟିଭ୍ ହେଇଗଲେନ, ଯେନ୍ତାକି ମା ଭଉଣୀ ମାନେ ଆଉ କେହି ବସି ନାଇଁ ରହେବାନ, ସମସ୍ତେ କିଛି ନା କିଛି ନା ଇନକମ୍ କରୁଛନ୍, ନିଜର ଖର୍ଚ୍ଚା ବାହାର କରୁଛନ୍, ଆଉ ହଜବେଣ୍ଡକେ ୟା ବାପାକେ ଡିପେଣ୍ଡ ନାଇଁ କରବାରନ। ସେଟା ବହୁତ ଭଲ୍ ଜିନିଷ ଆଜି ଡେଟ୍ରେ ହଉଛେ। ଆଉ ବର୍ତ୍ତମାନ ଆମେ ଏବେ ରୁଗୁଡ଼ିପଡ଼ାରେ ଅଛୁଁ, ଯେନ୍ଟାକି ରୁଗୁଡ଼ିପଡ଼ା ମଣ୍ଡପ ଛକ ବୋଲସନ୍, ସେଇ ଜାଗାରେ ଅଛୁଁ। କରୋନା ପିରିୟଡ଼ରେ ଏନ୍ତା ଗୋଟେ ସିଚୁଏସନ୍ ଆସିଗଲା, ଯେନ୍ଟାକି ଆମେ କିନି ସାଙ୍ଗେ ସାଙ୍ଗକୁ ଆମ ପାର୍ଲର ସିଫ୍ଟ କରବା ପଡ଼ଲା, ସେଟା ହଉଛି ଆମ ଘରେ ଦେଲୁ ଆମେ। ଆଉ ଏହା ବର୍ତ୍ତମାନ ରୁଗୁଡ଼ିପଡ଼ା ମଣ୍ଡପ ରାସ୍ତାରେ ଆମେ ଅଛୁଁ। ବଣ୍ଡିଙ୍ଗଟା କହିମି ବେଲେ ମ୍ୟାଡ଼ାମ୍, ଆମେ ଯେତେବେଲେ ପାର୍ଲର ଦେଲୁ, ଆମେ ନାଇଁ ଭାବିଥି କି ଏତ୍କି କିଛି ହେବା। ଯେତେବେଲେ ମୁଇଁ ଶିଖ୍ଲା ପିରିୟଡ଼ ବି, ଯେତେବେଲେ ଆସ୍ତେ ଆସ୍ତେ ଇମ୍ପ୍ରୁଭ୍ ହେଲା, ସବୁ ଜିନିଷ୍ ଡେଭଲପ୍ ହେଲା, ପାର୍ଲର ବି ଯେତେବେଲେ ଡେଭଲପ୍ ହେଲା, ତ ଆମର ଯେତେବେଲେ ସାନ୍ରୁ ଯେତେବେଲେ ବଡ଼୍ ହେଲା, ସେତେବେଲେ ଆମେ ଷ୍ଟାଫ୍ ରଖ୍ଲୁ। ଷ୍ଟାଫ୍ ଗୁଟେ କେଁ ଦୁଇଟା କେଁ ପାଞ୍ଚଟା ଷ୍ଟାଫ୍। ଯେତେବେଲେ ଷ୍ଟାଫ୍ ଯେତେବେଲେ ରହେଲେ, ତ ଲାଗ୍ଲା, ବହୁତ ଖୁସ୍ ଲାଗ୍ଲା କି ପାଞ୍ଚଟା ଛୁଆ ଶିଖି ପାରଲେ, ପାଞ୍ଚଟା ଫ୍ୟାମିଲି ଚଲ୍ଲା। ଏଥିରେ କାରଣ ବହୁତ ଜିନିଷ୍ ଜାନ୍ବାକେ ମିଲଲା। ଯେତେବେଲେ ଲାଗ୍ସି କି ଆମଠାନେ ଯେତେବେଲେ ଟ୍ରେନିଂ ନେଇସନ୍ ଝିଅମାନେ, ସେ ଝିଅମାନଙ୍କୁ ଯେତେବେଲେ ଗୁଟେ ଲେଭେଲ୍ରେ ଦେଖ୍ସୁଁ ପାର୍ଲର ଖୋଲିକିରି, ତ ବହୁତ ଖୁସ୍ ଲାଗ୍ସି, ଯେହେତୁ ଆମେ ଝିଅମାନେ କାହାଠାନୁ କମ୍ ନାଇଁସେ। ବଲାଙ୍ଗୀର ସହରର ଦୁଇ ବୁହେନ ଇତି ପ୍ରୀତିଙ୍କର କାମ ବହୁତ ଭଲ୍। ତାଙ୍କର କାମ ଦେଖିକରି ଗ୍ରାହକମାନେ ବହୁତ ପସନ୍ଦ କରୁଛନ୍। ପାର୍ଲର କାମକେ ନେଇକରି ଜାତୀୟ ଆର୍ ଅନ୍ତର୍ଜାତୀୟ ସ୍ତରନେ ବି ବନେ ନାଁ ରହିଛେ। ଆଏଜ୍ ଦୁଇ ବହେନ ଏତ୍କି ବାଟ ପହଞ୍ଚିବାର ଲାଗି ତାଙ୍କୁ ବନେ ପରିଶ୍ରମ କରବାକେ ପଡ଼ିଛେ। ସବୁନୁ ବଡ଼ କଥା ହେଲା ଯେ ଇଠାନୁ କାମ ଶିଖିକରି ଟୁକେଲମାନେ ନିଜର ପାର୍ଲର ଖୁଲିକରି ରୋଜଗାର କରୁଛନ୍। ପାର୍ଲରର ଇହାଦେ କାମ ବଢ଼େଇକରି ଷ୍ଟାଫ୍ ଅତକା ରଖିକରି ଭଲ୍ ରୋଜଗାର କରବାର ସାଙ୍ଗେ ସ୍ୱାଧୀନ ଭାବେ ନିଜର ଜୀବନ କାଟୁଛନ୍। ମୁଇଁ ବଲାଙ୍ଗୀର ଷ୍ଟାର ପାର୍ଲରରେ ଇତି ଦିଦି, ପ୍ରୀତି ଦିଦି ଠାନେ ଟ୍ରେନିଂ କରିଥିଲି। ତାପରେ ମୁଇଁ କାମ ଶିଖିକରି କାମ କରୁଛେ। ହଁ, ପାଖାପାଖି 12 ବରଷ ହେଲାନ ମୁଇଁ ଇନେ କାମ କରୁଛେ। ପଢ଼ଲି ବି ଆଉ କାମ କରି କରି ଦୁଇ ପଇସା ରୋଜଗାର ବି କରୁଛେ ଆଉ ଫ୍ୟାମିଲିକେ ବି ଚଲୁଛେ। ମୁଇଁ ପୁରା ଛୋଟ୍ ଦିନୁ, ମାନେ, ମୁଇଁ ତ ଇତିର୍ କ୍ଲାସମେଟ୍ ହେ, ପ୍ରୀତି ମୋର୍ ବହେନ୍ ବାଗିର୍ଟା ପୁରା। ବହୁତ ଛୋଟ୍ ଥିଲା ସେତେବେଲେ ପାର୍ଲର, ସତ୍ କହବାର୍କେ ଗଲେ ବହୁତ ଛୋଟ୍, ଯେତ୍ନା କି ଗୋଡ଼ ବି କିନ୍ଦ୍ରେ ନାଇଁ ହଉଥାଇ। ଏବେ ଦେଖିଦେଲେ ପାର୍ଲରକେ ଏତ୍କି ଖୁସ୍ ଲାଗ୍ସି, ମାନେ ଆମର୍ ସାଙ୍ଗ ଗୁଟେ ଏତ୍କି ଉପରକେ ଗଲେନ, ଏତ୍କି ତାମାନେ ଇମ୍ପ୍ରୁଭ୍ କଲେନ। ସେମିନାର ମାନେ ଯେନ୍ଟା କି ସେ ନିଜେ ସେମିନାର ମାନେ ଯାଉଥିଲେ, ଏବେ କିନ୍ତୁ ନିଜେ ଅର୍ଗାନାଇଜ୍ କରୁଛନ୍। ହେଇଗଲାନ 6 ବର୍ଷ ଇ ପାର୍ଲରକେ ଆସିକିନା, ଆଉ ଇ ପାର୍ଲରର ସର୍ଭିସ ବହୁତ ବଢ଼ିଆ। ଆଉ ଦୁଇ ଭଉଣୀ ଆଉ ତାକର୍ ଷ୍ଟାଫ୍, ତାକର୍ ବିହେଭିୟର ବି ବହୁତ ଭଲ୍, ଆଉ ବହୁତ ଭଲ୍ ସର୍ଭିସ ଦେସନ୍, ଆଉ ମତେ ବହୁତ ଭଲ୍ ଲାଗ୍ସି। ଷ୍ଟାର ପାର୍ଲରର ପ୍ରାଇସ୍ଟା ବହୁତ ଭଲ୍, ଆଉ ସବୁ ପାର୍ଲରରୁ ପ୍ରାଇସ୍ଟା ଠିକ୍ ଅଛେ। ଆଉ ଇନ ଯେନ୍ ଦୁଇ ଭଉଣୀ ଅଛନ୍, ଇତି ନାନୀ ଆଉ ପ୍ରୀତି ନାନୀ, ତାକର୍ ସର୍ଭିସ ବହୁତ ଭଲ୍, ଆଉ ତାକର୍ ବିହେଭିୟର ବି ବହୁତ ଭଲ୍। ଦୁଇ ବୁହେନ୍ ଇତି ପ୍ରୀତିଙ୍କୁ ପାର୍ଲର ଦେଇଛେ ରୋଜଗାର। ନିଜେ ଭଲ୍ ଦୁଇ ପଇସା ରୋଜଗାର କରବାର୍ ସାଙ୍ଗେ ବହୁତ ଲୋକଙ୍କୁ ରୋଜଗାର ଦେଇଛନ୍ ଦୁଇ ବୁହେନ୍। ବଲାଙ୍ଗୀରନୁ ଦେଖୁଥିଲେ ସସ୍ମିତା ସାହୁଙ୍କ ରିପୋର୍ଟ।